କିଏ ଜାନିଛେ ଯଦି ଇହାଦେ କହ, ଚାଷୀ କାଁ କରି ଏବେ ମରୁଛନ୍ ଜହ। ଓଡ଼ିଶାର ଭାତ୍ ହାଁଡ଼ି ପରେ ବରଗଡ଼, ସରକାର କେନ୍ଠାନେ ରହେଲା ଗଡ଼ବଡ଼। ମଞ୍ଚ ଉପରେ ଆମକୁ ସୁନା ମୁଦିଟେ ଲେଖା ପିନ୍ଧେଇଥିଲେ। କବି ଜୀବନରେ ସୁନା ମୁଦିଟେ ଲେଖା ଆମେ ଆଶା ନାଇଁ କରିଥିମୁ, ଷ୍ଟେଜ୍ ଉପରେ ପ୍ରୋଗ୍ରାମ୍ କରି ଯାଇଛୁଁ। ତାର୍ମାନେ ସାହିତ୍ୟର କଦରଦାନ ଅଛନ୍, ଇଟା ପ୍ରମାଣ ଏ। ସେ ତାର୍ମାନେ ବେଲେ ମୁଇଁ କବି ସମ୍ମିଳନୀ ଏନ୍ତା ହେସି ବୋଲି ମୁଇଁ ନାଇଁ ଜାନିଥାଇ। ଆର୍ ମୁଇଁ ପୁରା ଇଟା ହେଲି, ଭଗବାନ କରୁନ୍ ଆପଣମାନଙ୍କର କଲମ ଆର୍ ଆଗକେ ଯାଉ ବୋଇଲେ, ଆଉ ଗୁଟେ ସୁନା ମୁଦି ସେ ଷ୍ଟେଜ୍ ଉପରେ ପିନ୍ଧିଥିଲେ, ଏନ୍ତା ବି ବହୁତା ସ୍ମୃତି ଅଛେ। ଧନ୍ ଧନ୍ ତୁଇ ପଖାଲ ଖୁରି, ନେ ପାରନ୍ ତତେ ମିକ୍ସଚର ମୁଢ଼ି, ଧନୀର୍ ଧନ୍ ଯଦି ଖିରି ପୁରୀ, ଗରିବର ସାହା ପଖାଲ ଖୁରି। ଯେନ୍ ଦିନ ସମ୍ବଲପୁର ବିଶ୍ୱବିଦ୍ୟାଳୟନୁ ଜଣେ ବାସି ପଖାଲ ଉପରେ ଡକ୍ଟରେଟ୍ କରବା, ସେଦିନ ଚେତମା। ଯେନ୍ ଦିନ ଯୋଗଗୁରୁ ରାମଦେବ କହେବେ, "ये पतंजलि बासी है, बासी खाओ, सुस्त रहो", ଆମେ ସେଦିନ ଚେତମା। ଆମେ କେନ୍ ଦିନ ଚେତମା? ଯେନ୍ ଦିନ ଆମେରିକାର ରାଷ୍ଟ୍ରପତି ଟ୍ରମ୍ପ ପଚରାବେ, "ये बासी पखाल कहाँ मिलता है?" ତ ଆପଣଙ୍କର ପାହାନ୍ତି ଚ୍ୟାନେଲ୍ ମାର୍ଫତରେ ଇନିର୍ ଯିଏ ଅଛନ୍ ବିଧାୟକ ଜୟନାରାୟଣ ମିଶ୍ର ଉତ୍ତର ଦେବେ, "ये संबलपुर के गाँव गाँव में मिलता है", ଆମେ ସେଦିନ ଚେତମା। ରିଙ୍ଗ ସେଣେ ବିଦେଶୀ ସଂସ୍କୃତି ପିନ୍ଧାନିକେ ଦେଲା ଚାପି, ମନ୍ତ୍ର ଉଚ୍ଚାରଣ ଅଳଙ୍କାର ଧାରଣ ସବୁକେ ଦେଲା ରାମ୍ପି। କତରିଆ ବନ୍ଦରିଆ ଟାଡ଼ ବାହା ସୂତା ନେନ କର୍ଣ୍ଣଫୁଲ ଶିଖଲା, ଆର୍ ଗ୍ୟାରେଣ୍ଟି ସୁନା ଯାହାକେ ଯେତେ ଦିହ ମୂଳ ଯାକେ ଛିଙ୍ଗଲା। କିଏ ମତେ ହାସ୍ୟ କବି ଦେଇଛେ, କିଏ ମତେ ବିପ୍ଳବୀ କବି ବୋଲି ଡାକୁଛନ୍, କିଏ ମତେ ବ୍ୟଙ୍ଗ କବି ବୋଲି ଡାକୁଛନ୍, ଆଉ ଅଧା ତ ସମସ୍ୟାର କବି ବୋଲି ବି ଡାକସନ୍। ତ ଜାଣା ହେଲେ ବି ମୁଇଁ କବି ଏ, କବି ନୀତିଶ ଆଚାର୍ଯ୍ୟ ଆଏଜ୍ ପାହାନ୍ତି ଷ୍ଟୁଡିଓନୁ ଅଛେ। ଜୁହାର, ଜୟ ମା ସମଲେଇ। ପାହାନ୍ତିର୍ ଗୁଟେ ସ୍ୱତନ୍ତ୍ର କାର୍ଯ୍ୟକ୍ରମ ଭାବ୍ ଦିହାନିଆକେ ସ୍ୱାଗତ। ମୁଇଁ ଦେବ୍ ପ୍ରସାଦ ଭୋଇ। ହସ୍ବାର୍ ଗୁଟେ ବଡ଼େ ଉତ୍ସବ ଏ। ହସ୍ବାର୍ ଲୋକ୍ ଥିସନ୍ ହେଲେ ହସାବାର୍ ଲୋକ୍ ବହୁତ କମ୍ ଥିସନ୍। ଆଏଜ୍ ଆମର୍ ପାହାନ୍ତି ଷ୍ଟୁଡିଓରେ ଆମେ ଏନ୍ତା ଜଣେ ଆଜ୍ଞାକୁ ଭେଟ୍ମା, ଯିଏ କି ଠିଆ ହେଲେ ହସେଇ ନେସନ୍। ସେ ହେଉଛନ୍ ନୀତିଶ ଚନ୍ଦ୍ର ଆଚାର୍ଯ୍ୟ। ଆଜ୍ଞା, ଆମର୍ ପାହାନ୍ତି ଷ୍ଟୁଡିଓକେ ଆପଣଙ୍କୁ ସ୍ୱାଗତ। ଆଜ୍ଞାଙ୍କର ପରିଚୟ ତ ଦେବାର୍କେ ନାଇଁ ପଡ଼େ, ହେଲେ ବି ଆଜ୍ଞା ନିଜେ ତାକର୍ ପରିଚୟଟା ଦେଇଦେବେ। ପାହାନ୍ତି ୱେବ୍ ଚ୍ୟାନେଲ୍ ଆଜିର ଯେନ୍ କାର୍ଯ୍ୟକ୍ରମ ଏ, ସେ କାର୍ଯ୍ୟକ୍ରମରେ ଏଥିର୍ ଯେ ଉଦ୍ୟୋକ୍ତା, ତାକର୍ ନିଉତା ପାଇକରି ମୁଇଁ ଆସିଛେଁ। ଯେତେବେଲେ ଆମର୍ ଭାଷା ସାମ୍ବିଧାନିକ ସ୍ୱୀକୃତି ଲାଗି ତାର୍ ଲଢ଼େଇ ଜାରି ରଖିଛେ, ସମ୍ବିଧାନର ଅଷ୍ଟମ ଅନୁଚ୍ଛେଦରେ ଠାନ୍ ମିଲୁ ବୋଲିକରି, ସେନ୍ତା ଗୁଟେ ସମିଆ ଭିତରେ ପାହାନ୍ତି ଗୁଟେ ୱେବ୍ ଚ୍ୟାନେଲ୍ ଭାଷା, ସାହିତ୍ୟ, ସଂସ୍କୃତିର ବଢ଼ତି ଦିଗେ କାମ କରୁଛେ, ନିଶ୍ଚିତ ଭାବରେ ଇଟା ଗୁଟେ ଐତିହାସିକ ପଦକ୍ଷେପ ଏ। ଆଏବା ଦିନରେ ଏନ୍ତା ୱେବ୍ ଚ୍ୟାନେଲ୍ ମାନେ ଆମର୍ ଭାଷା, ସାହିତ୍ୟ, ସଂସ୍କୃତିର୍ ଧର୍ସାଥି ମୁଦ୍ରା ପଥର ହେଇକରି ସମକୁ ରାସ୍ତା ଦେଖାବେ ବୋଲିକରି ମୋର୍ ଆଶା ଆର୍ ବିଶ୍ୱାସ ଅଛେ। ଆଜ୍ଞା, ବିପ୍ଳବୀ କବି, ବ୍ୟଙ୍ଗ କବି, ହାସ୍ୟ କବି ନୀତିଶ ଆଚାର୍ଯ୍ୟ ଉପରେ କଣ? ଦେଖୁନ୍, ଇଟା ତ କୌଣସି ଆତ୍ମଘୋଷିତ ଉପାଧି ନୁହେଁ। ବିଭିନ୍ନ ସମସ୍ୟାକେ ନେଇକରି ବିଭିନ୍ନ କବିତା ମୁଇଁ ଲେଖି ଆସୁଛେଁ। ଆର୍ ଏଥି 25 ବରଷ ମୋର୍ ଗୁଜରି ଗଲାନ। ଆର୍ ସେ ଭିତରେ କିଏ ମତେ ହାସ୍ୟ କବି ଦେଇଛେ, କିଏ ମତେ ବିପ୍ଳବୀ କବି ବୋଲି ଡାକୁଛନ୍, କିଏ ମତେ ବ୍ୟଙ୍ଗ କବି ବୋଲି ଡାକୁଛନ୍, ଆଉ ଅଧା ତ ସମସ୍ୟାର କବି ବୋଲି ବି ଡାକସନ୍। ତ ଜାଣା ହେଲେ ବି ମୁଇଁ କବି ଏ, କବି ନୀତିଶ ଆଚାର୍ଯ୍ୟ ଆଏଜ୍ ପାହାନ୍ତି ଷ୍ଟୁଡିଓନୁ ଅଛେ। ଇ ହସାବାର୍ କବିତା କେଭୁ ମୂଲ୍ ହେଲା, ଲୁକୁ ହସାବାର୍? ଇଟା ଈଶ୍ୱର ଦତ୍ତ ଆଶୀର୍ବାଦ ଏ ଉପରବାଲା। ଦେଖୁନ୍, ପାଠ୍ ପଢ଼ିକରି ବୈଜ୍ଞାନିକ, ଇଞ୍ଜିନିୟର, ଡାକ୍ତର ସବୁ ବନେଇ ହେସି, କିନ୍ତୁ କବିଟେ ବଲବାରଟା ପାଠ୍ ପଢ଼େଇକରି ଘୋଷେଇ କରି ନାଇଁ ହେଇପାରେ। ଉପରବାଲାର ଆଶୀର୍ବାଦ, ବାପ୍ ମା'ର ଆଶୀର୍ବାଦ, ତା ସାଙ୍ଗେ ଆମର୍ ପରିବାରରେ ସାହିତ୍ୟଟା ଖାନଦାନୀ ସୂତ୍ରେ ଆଗରୁ ରହି ଆସିଛେ, ସେ ସବୁଥିର୍ ପ୍ରଭାବ ମୋର୍ ଉପରେ ପଡ଼ିଛେ। ଆର୍ ସେ ହାସ୍ୟ, ବ୍ୟଙ୍ଗ, ବିପ୍ଳବର ଯେନ୍ ତ୍ରିବେଣୀ ସଙ୍ଗମ, ଯାହା ଦର୍ଶକ କହୁଛନ୍, ସେଟା ଭଗବାନଙ୍କର ଦୟାନୁ 25 ବରଷ ହେଲାନ ଚାଲିଛେ। ଲୋକ୍ ଗ୍ରହଣ କରୁଥିବାର ତକ୍ କବିତା ଚାଲିଥିବା। ଲୋକ୍ ଯେନ୍ ଦିନ ତୋର୍ ଦ୍ୱାରା ନାଇଁ ହେବାର୍ ବୋଇଲେ ମୁଇଁ ବିଶ୍ରାମ ନେବାର୍ ଲାଗି ବି ପ୍ରସ୍ତୁତ ଅଛେଁ। କଥା ତ ଚାଲିଥିବା, ହେଲେ ତାର୍ ଆଗନୁ ହଜି ଯାଉଥିବାର ଉପରେ ଗୁଟେ କବିତା ଦର୍ଶକମାନଙ୍କୁ ଟିକେ ଶୁନାବେ। ସଂସ୍କୃତି ଯେନ୍ଟା ହଜି ଯାଉଛେ। ହଁ, ସଂସ୍କୃତି ଇହାଦେ ବିକୃତି ଆଡ଼କେ ଗତି କରୁଛେ, ବିଭିନ୍ନ ଜିନିଷ୍ ହଜି ବସୁଛେ। 20-25 ବରଷ ଭିତରେ ବନିହା ଜିନିଷ୍ ମେଟିଂ ଗଲାନ, ସେ ସବୁଥିର୍ ଉପରେ ମୋର୍ ଗୁଟେ କବିତା ଅଛେ, ଲୋଡ଼ଲେ ପାଇବୁ କାହିଁ। ମୁଇଁ ଦୁଇ ତିନ୍ ପଦ୍ ସେଥିର୍ କହେମି। ହେଣସାଲେ ହାଁଡ଼ି କାହୁଁ ପାଏବୁ, ଡେକ୍ଚି କଢ଼େଇ ଗଞ୍ଜ। ହାଁଡ଼ି ଥିଲା ବୋଲିକରି ହେଣସାଲେ, ହାଁଡ଼ି ମେଟିଂ ଗଲାନ। ଇହାଦେ ସବୁ ଗେଲ୍ଠି ଗଞ୍ଜ, ଷ୍ଟିଲ୍ ଗଞ୍ଜ ମାନେ ଅଛେ। ତ ଗଞ୍ଜଶାଲ୍ ବଲବାର୍ କଥା ଯୁଗର ପରିବର୍ତ୍ତନ ଅନୁସାରେ, ତଥାପି ଆମେ ହେଣସାଲ୍ ବୋଲୁଛୁଁ। ହେଣସାଲେ ହାଁଡ଼ି କାହିଁ ପାଏବୁ, ଡେକ୍ଚି କଢ଼େଇ ଗଞ୍ଜ, ଆଉ ସଂସ୍କୃତିର୍ ନାଁରେ ବିକୃତି ଢୁକଲା, ଆର୍ କେନୁ ପାଏଲୁ ମଞ୍ଜ। ଖତେ ଲିପା ଘଷା କାହିଁ ପାଏଲୁ, କାହିଁ ପାଏଲୁ ଛରା, ଖର୍ସି ମଗାମା ଆମାଜନ୍ ଥି, କିଏ ପାରେ ମନ୍ ଧରା। ଗୋ ସମ୍ପଦ ନଷ୍ଟ ହେବାର୍ କେ ଯାଉଛେ, ଖର୍ସି ଆର୍ ନାଇଁ ମିଲେ। ଆର୍ ଦିନାଦୁ ଗଲେ ଆମେ ଆମାଜନ୍ ଥି, www Yahoo ଥି ଖତ୍ ମଗାବାର୍ ଲାଗି ବି ବାଧ୍ୟ ହେମା। ହୋମୋ ବଲି ଆର୍ ନେ ଶୁଭବାର୍, ନାଇନ କଂସାଡ଼ି ଖେଲ୍, ଚିଲୋଲାଇ ଏବେ ଖେଲବାର୍ ଲାଗି କାହାରି ନାଇନ ବେଲ୍। ରିଙ୍ଗ ସେଣେ ବିଦେଶୀ ସଂସ୍କୃତି ପିହ୍ନାନିକେ ଦେଲା ଚାପି, ମନ୍ତ୍ର ଉଚ୍ଚାରଣ ଅଳଙ୍କାର ଧାରଣ ସବୁକେ ଦେଲା ରାମ୍ପି। କତରିଆ ବନ୍ଦରିଆ ଟାଡ଼ ବାହା ସୂତା, ନାଇନ କର୍ଣ୍ଣଫୁଲ ଶିଖଲା, ଆର୍ ଗ୍ୟାରେଣ୍ଟି ସୁନା ଯାହାକେ ଯେତେ ଦିହ ମୂଳ ଯାକେ ଛିଙ୍ଗଲା। ସତ୍ କଥା ଆଜ୍ଞା, ହଜିଗଲା ଜିନିଷ୍ ଇହାଦେ ନୁଲନେ ମ୍ୟୁଜିୟମ୍ରେ ଦେଖବାର୍କେ ମିଲବା। ମାନେ ଆଗକେ ଯେନ୍ ଛୁଆମାନେ ଦେଖବେ, ଆମେ ମାନେ ତ ଯେନ୍ଟା ଦେଖିଛୁଁ ଦେଖିଛୁଁ, ହଁ। ଛୁଆମାନେ ମ୍ୟୁଜିୟମ୍ ଦେଖା ପଡ଼ବା। ଯେ ଆଜ୍ଞା, ଘରେ କିଏ କିଏ ଅଛନ୍? ଘରେ ମୋର୍ ସିଆନୀ ମା ଅଛେ, 92 ବରଷ ହେଲାନ। ମୋର୍ ଝିଅ ଯୁଡ଼େ, ଆଉ ସେ ତାକର୍ ସହଯୋଗ, କୁଟୁମ୍ବର୍ ସହଯୋଗ ନାଇଁ ହେଲେ ତ ସାହିତ୍ୟ ବି ନାଇଁ ବଢ଼େ। ବିନାଶ୍ରୟେନ ବର୍ତ୍ତନ୍ତି କବିତା ବନିତା ଲତା। ମୁଇଁ ସ୍ୱୀକାର କର୍ମି, ଯେତେବେଲେ ରାତ୍ ରାତ୍ ଉସିନ୍ଦ୍ରା ହଉଛୁଁ, ତ ସେମାନଙ୍କର ସହଯୋଗ, ମୁଇଁ ପଲେଇ ଆଇଲା ବେଲେ ଘରର୍ ଦାୟିତ୍ୱ ମୋର୍ ସିଆନୀ ଯଦି ନାଇଁ ନଉଥିତେ, ମୋର୍ କଲମ୍ ଆର୍ ଆଗ୍କେ କେନୁ ଚଲତା? ଆର୍ ବଡ଼୍ କଥା ହଉଛେ, ମୋର୍ ମା, ମୁଇଁ କବି ସମ୍ମିଳନୀନୁ ଘୁଚବାର୍ ତକ୍, ମୁଇଁ ଏଥିର୍ଲାଗି କଥା କହୁଛେଁ, ବର୍ଷକ 100ରୁ 120 ରାଏତ୍ ବିଭିନ୍ନ ମଞ୍ଚର୍ ନେଉତା ପାଇକରି ଆମେ ଯାଉଛୁଁ। ତ ଯେନ୍ ଦିନ ମୁଇଁ ଯାଏସିଁ, ମୋର୍ ମାର୍ ଗୋଡ଼୍ ଛିଁ କରି ଯାଏସିଁ, ଆଉ ମୋର୍ ମା ଟାକିଥିସି ରାତିର୍ 1:30 ବଜେ, 2 ବଜେ, ନେ ଶୁଇଥାଏ। ଯେତେବେଲେ ମୋର୍ ସିଆନୀ ଟାଏଟ୍ ଖୋଲସନ୍, "ବାବୁ ଆଇଲୁ ରେ?" ବୋଲି ମୋର୍ ମା ପଚରାସି। "ହଁ, ମୁଇଁ ଆଇଲିନ, ଏତକର ଶୁ" ବେଲେ, ତେରୁ ମୋର୍ ମା ଶୁଇସି। ଇଟା ସାହିତ୍ୟ ସାଙ୍ଗେ ଏନ୍ତା ବିଭିନ୍ନ ଜିନିଷ୍ ଅଛେ। ଘରର୍ ସିଆନୀ ଯଦି ସବୁ ଦାୟିତ୍ୱ ନାଇଁ ବଢ଼ାତି, ଛୁଆକର୍ ପଢ଼ା ଲିଖା ଠାନୁ ମୂଲ୍ କରି କରି, ରାସନ୍ ସାମାନ୍ ଠାନୁ ମୂଲ୍ କରି କରି, ସବୁ ଯାବତୀୟ ଜଞ୍ଜାଲ ମୁଇଁ ଲଦି ନେଇକରି ସାହିତ୍ୟର୍ ବୁଝକା ବୋହି କରି ଆଜ୍ ବିଭିନ୍ନ ଜାଗାକେ ଯେନ୍ ଖେପୁଛେଁ, ଏଥିର୍ ଘରର୍ ବହୁତ ବଡ଼୍ ସହଯୋଗ ରହୁଛେ। ଜନମ୍ କଲାର୍ ମା'ର୍ ବି ଆଶୀର୍ବାଦ ଅଛେ, ଘରର୍ ଲୋକର୍ ଆଶୀର୍ବାଦ ଅଛେ, ଯେନ୍ଟାକି ଆପଣ ଆଗ୍କେ ବଢ଼ି ପାରୁଛନ୍। ଆଜ୍ଞା, ଆଉ ଗୁଟେ କଥା କହେମି ଯେ ଆପଣ ଯେହେତୁ କବି, ପରିବେଶ୍ ପୁରା ଉଜୁଡ଼ି ଗଲାନ, ଗଛ୍ କାଟୁଛନ୍, କିହେ ଗଛ୍ ଲଗାବାର ଚିନ୍ତା ନାଇଁ କରବା, ତାର୍ ଉପରେ ଦୁଇ ପଦ୍ କବିତା। ଦେଖୁନ୍, ଇହାଦେ ବୃକ୍ଷରୋପଣଟା ଫ୍ୟାସନ୍ ହେଇଗଲାନ। ନେତା, ଅଫିସର ବୃକ୍ଷରୋପଣ କରୁଛନ୍। ଫଟୋ ଉଠଉଛନ୍। ଫଟୋ ବାହାରୁଛେ, ପେପର ଛାଇ ହେଇଯାଉଛେ। ସେ ବୃକ୍ଷରୋପଣ 10 ଦିନ ପରେ ବୃକ୍ଷରୋଦନରେ ପରିଣତ ହଉଛେ। ମୋର୍ କହେବାର୍ କଥା ହେଲା, ସେଥିର୍ ଦୁଇ ପଦ୍ ଟିକେ ଶୁନେଇ ଦଉନ୍ ଯେ ଦର୍ଶକମାନେ। ଶୀତେ ନାଇଁ ହେବାର୍ ଜାଡ଼୍, ବର୍ଷା ମାସେ ପାଏନ୍ ଛାଡ଼୍, ଖରା ମାସେ ବଢ଼େ ତାତି, ଝାଉଁ ମାରି ଅଧରାତି। ଧରତୀଟା ଆଉ ଶାଗୁଆମୟ, କାହାରି କେନ୍ତା ନାଇଁ ନ ଲଏ, ସଫା କରୁଥିମା ଯଦି ଜଙ୍ଗଲ, ନାଇଁ ହୁଏ ଆମର୍ କେଭେ ମଙ୍ଗଲ। ଆରେ ଗଛ୍‌କେ ପିନ୍ଧାମା ରାଖି, ସ୍ନେହ ମମତାର ସାକ୍ଷୀ। ଗଛ୍ ଦେସି ଅମ୍ଳଜାନ, ଇ ସବୁ ଜୀବର ଏ ଜାନ୍। ରିକ୍ସାବାଲାନୁ ରାଷ୍ଟ୍ରପତି, ସମକିରରେ ଏଇ ଧରତୀ, ଧରତୀ ମାକେ ଶାଗୁଆ ଶାଢ଼ୀ, ଲଗାମା ଗଛ୍ ଧାଡ଼ିକେ ଧାଡ଼ି। ଗଛଟା ନାଇଁ ହେଉ ଫଟୁ ମୂର୍ତ୍ତି, ନିଜେ ବଞ୍ଚାମା ନିଜ ଧରତୀ, ଗଛ୍ ଲଗାମା ଯେତେ ତୁର୍ତି, କିହେ ନାଇଁ ହୋନ୍ ଆମର ପୂର୍ତ୍ତି। ମହାପୁରୁ କହିଛେ ଗୀତା, ଗଛଟା ଜଗତ ଜିତା। ସ୍ୱୟଂ ଭଗବାନ ଶ୍ରୀକୃଷ୍ଣ ଗୀତାରେ କହିଛନ୍, "ଅଶ୍ୱତ୍ଥଃ ସର୍ବବୃକ୍ଷାଣାଂ ଦେବର୍ଷୀଣାଂ ଚ ନାରଦଃ।" ମହାପୁରୁ କହିଛେ ଗୀତା, ଗଛଟା ଜଗତ ଜିତା, ଗଛ୍ ଗୁଟେ ଗୁଟେ ଋଷି, ଲାଖ ଜୀବ ଦେସି ପୁଷି। ହିନ୍ଦୁ, ମୁସଲିମ, ଶିଖ, ଇସାଇ, ଗୁଟେ ଗଛର ଆମେ ସଭେ ଡାହି। ଚାଲ, ସଭେ ଲଗାମା ଚାରା, ବଢ଼ୁ ଭାରତର ଭାଇଚାରା। ମୋର୍ ଇନ ବାର୍ତ୍ତା ଦେବାର୍ ଲାଗି ମୁଇଁ ଚାହେମି। ନିଜର ବୁଆ ମାର ପୁଣ୍ୟତିଥିରେ ଆପଣମାନେ ଗଛଟେ ଯୋଗଉନ୍, ନିଜର ଜନ୍ମଦିନରେ ବି ଗଛଟେ ଯୋଗଉନ୍। କୌଣସି ବିହାଘର ବରବନକେ ଗଲେ ଲଫାପା ଦଉନ ମନା ନାଇଁ, ଗଛଟେ ଦେବାର ଅଭ୍ୟାସ ଜାରି ରଖୁନ୍। ଆର୍ ଗୁଟେ କଥା କହେମି, ଯୁଡ଼େ ଗଛ୍ ଆମେ ଜଗାବାର୍ ଚାହି। ଗୁଟେ ଗଛ୍ ଆମକୁ ଅମ୍ଳଜାନ ଦେବା, ଆଉ ଗୁଟେ ଗଛ୍ ଆମେ ମଲେ ଆମକୁ ପୁଡ଼ାବା। କିଏ ଗଛ୍ ଜଗେଇ ନାଇଁ ଦେବା ଯେ ଆମେ ପୁଡ଼ମା? ଇ ପ୍ରଶ୍ନ ପାହାନ୍ତି ଚ୍ୟାନେଲ୍ ମାର୍ଫତରେ ଆପଣମାନଙ୍କର ପାଖରେ ସଚେତନ ନାଗରିକମାନଙ୍କୁ ମୁଇଁ ଅପିଲ କରୁଛେଁ। ଇ ବୃକ୍ଷରୋପଣଟା ଫ୍ୟାସନ୍ ନାଇଁ ହୋ। ଗଛ୍ ଲଗାବାର୍ ଠାନୁ ଗଛ୍ ଯତ୍ନାବାର୍ଟା, ଗଛ୍ ଲଗାବାର୍ ଠାନୁ ଗଛ୍ ଯତ୍ନାବାର୍ଟା ସବୁଠାନୁ କଡ଼ା ଜହ। ଆର୍ ଦେବକୀ ବଡ଼ କି ଯଶୋଦା ବଡ଼ ଯେ, ଭାବି ଚିନ୍ତି କରି କହ। ଆପଣ ଏଥିରେ ପ୍ରେରଣା କେ କେନ୍ତା ପାଇଥିଲେ? ଗୁରୁ କିଏ ଅଛନ୍ ଆପଣଙ୍କର ଯେନ୍ ଏତେ ଆଜ୍ ଏତ୍କି ଦୂରକେ ଆଇଛନ୍ ଆପଣ ଏ କବିତା ମାଧ୍ୟମରେ, ହାସ୍ୟ କବି, ବ୍ୟଙ୍ଗ କବି ଯେନ୍ ହେଇଛନ୍? ଦେଖୁନ୍, ଆଗରୁ ବି କହିଛେଁ, ଆଜ୍ ବି କହେମି, ପରିବାରରେ ସାହିତ୍ୟଟା ପାରିବାରିକ ସୂତ୍ରେ, ଉତ୍ତରାଧିକାରୀ ସୂତ୍ରେ ଭଗବାନ ଦେଇଛେ ଆଚାର୍ଯ୍ୟ ପରିବାର ଘରମାନାକେ। ମୋର୍ ଅଜା ଡୋଲାମଣି ଆଚାର୍ଯ୍ୟ ସଂସ୍କୃତରେ ଅନେକ କାବ୍ୟ କବିତା ଲେଖିଥିଲେ। ସ୍ୱଭାବ କବି ଗଙ୍ଗାଧର ମେହେରଙ୍କର ସାଙ୍ଗେ ତାଙ୍କର ଅଗାଢ଼ ବନ୍ଧୁତା ଥିଲା। ତାରପରେ କୋଶଲି ଆପଣ ଯେନ୍ କହୁଛନ୍, ସମ୍ବଲପୁରୀ କୋଶଲି ଭାଷା, ସେଥିରେ ଯିଏ ରାମାୟଣ ଲେଖିଛନ୍, ରାମରାହା ହେମଚନ୍ଦ୍ର ଆଚାର୍ଯ୍ୟ, ସେଟା ମୋର୍ କାକା। ଯେନ୍ଟା ସମ୍ବଲପୁର ବିଶ୍ୱବିଦ୍ୟାଳୟ, ସେ ଟାଇମ୍ରେ ଯିଏ ଥିଲେ କୁଳପତି ଡକ୍ଟର ଧୁବରାଜ ନାୟକ, ସେ ସେଟା ଛପେଇଥିଲେ। ଆଉ ସେ ରାମରାହା ସମ୍ବଲପୁର ବିଶ୍ୱବିଦ୍ୟାଳୟ ଆନୁକୂଲ୍ୟରେ ଛପା ହେବାରଟା, କବିଙ୍କର ଜୀବଦ୍ଦଶାରେ ପ୍ରକାଶିତ ହେବାରଟା ଗୋଟେ ବହୁତ ବଡ଼ କଥା। ତାରପରେ ମୋର୍ ବଡ଼ ନାନୀ ଚିତ୍ରରେଖା ଆଚାର୍ଯ୍ୟ, ପଛେ ବିହା ହେଲା ପରେ ସେ ଚିତ୍ରରେଖା ରଥ ହେଇଛନ୍। ତାକର୍ ବି ଅନେକ କାବ୍ୟ କବିତା ଅଛେ, ସେଇ ଭିତରେ ସରଗବାସୀ ହେଇଗଲେନ। ମୋର୍ ବଡ଼ଖାବାର ପୁଅ ଯିଏ ମୋର୍ ବଡ଼ ଭାଇ ଅନ୍ତର୍ଯ୍ୟାମୀ ଆଚାର୍ଯ୍ୟ, ସେ ବି କୋରାପୁଟ ଜୟପୁର ରେଡ଼ିଓ ଷ୍ଟେସନର ମାନ୍ୟତା ପ୍ରାପ୍ତ ଗୀତିକାର ଥିଲେ। ତାକର୍ ବି ଅନେକ କାବ୍ୟ କବିତା ଅଛେ, ବହି ଅଛେ। ଆଉ ମୋର୍ ବଡ଼ ଭାଇ ଡକ୍ଟର ପ୍ରୀତିଶ ଆଚାର୍ଯ୍ୟ ଓଡ଼ିଶାର ଜଣେ ସୁନାମଧନ୍ୟ ସ୍ତମ୍ଭକାର। ବିଭିନ୍ନ ପତ୍ରପତ୍ରିକା, ବିଭିନ୍ନ ଗଣମାଧ୍ୟମରେ ସେ ବରାବର ବିଭିନ୍ନ ବିଷୟ ଉପରେ ନିଜର ମତ ସାବ୍ୟସ୍ତ କରୁଛନ୍। ତ ଏନ୍ତା ଗୋଟେ ପାରିବାରିକ ସୂତ୍ରନୁ ବିରାଦରୀ ହିସାବେ ମତେ ମା ସରସ୍ୱତୀଙ୍କର ଦୟା ହେଲା। ମୋର୍ ବାପା ବି ଚିତ୍ତରଞ୍ଜନ ଆଚାର୍ଯ୍ୟ ଅନେକ ନାଟକ ଲେଖୁଥିଲେ, ଆଉ ସେ ସବୁ ପ୍ରଭାବ ମୋର୍ ଉପରେ ପଡ଼ିଛେ, ଆଉ ସାହିତ୍ୟ ଆଗକେ ଯାଉଛେ। ପଖାଲ ଦିବସ ମାର୍ଚ୍ଚ 20 ମାନୁଛନ୍। ଗୁଟେ ଦିନେ ଯାଇ ଦେଖବେ ପଖାଲ ସର୍ ସର୍ ଫଟୋ ଉଠଉଛନ୍, ହେଲେ ପଖାଲ ଉପରେ ଆପଣଙ୍କର ଯେନ୍ କବିତା ଦୁଇ ପଦ ଟିକେ ଶୁନେଇ, ବାସି ପଖାଲ। ଦେଖୁନ୍, ଦୁନିଆରେ ଗୁଟେ ଖାନା ଖାଲି ଅଛେ, ବିଶ୍ୱ ଭ୍ରାତୃତ୍ୱର ପରିଚୟ ଦଉଛେ। ବଡ଼ ବଡ଼ ଲୋକ୍ ବଡ଼ ବଡ଼ ଖାନା ଖାଏସନ୍। ବମ୍ବେର ତାଜ ହୋଟେଲ ହଉ, ସିଲଭର ମୁନ୍ ହଉ କି ମେଫେୟାର ହଉ, ପଏସା ଥିଲେ ହିଁ କରି ବଡ଼ ବଡ଼ ହୋଟେଲକେ ଢୁକି ହେସି। ଆମର୍ ସାନ୍ ସୁରେ ଲୋକମାନକର୍ ପକେଟ୍ରେ ହେତ୍କି ଟଙ୍କା ନାଇଁ ଥାଏ। କିନ୍ତୁ ପ୍ରକୃତିର୍ କେନ୍ତା ନିୟମ ଏ ଦେଖୁନ୍, ସେ ବଡ଼ ବଡ଼ ଲୋକମାନେ ବି ଏପ୍ରିଲନୁ ଜୁନ୍ ତକ୍ ଆମର୍ ଛୋଟ୍ ଲୋକମାନକର୍ ଖାନାକେ ଖାଇବାର୍ ଲାଗି ବାଧ୍ୟ କରସନ୍। ତ ଦୁନିଆରେ ଗୁଟେ ମାତ୍ର ଖାନା ଅଛେ ଯେନ୍ଟା ବିଶ୍ୱ ଭ୍ରାତୃତ୍ୱର ପରିଚୟ ଦଉଛେ, ସେଟା ହଉଛେ ବାସି ପଖାଲ୍। ଧନ୍ ଧନ୍ ତୁଇ ପଖାଲ୍ ଖୁରି, ନାଇଁ ପାରନ୍ ତତେ ମିକ୍ସଚର୍ ମୁଢ଼ି, ଧନୀର୍ ଧନ୍ ଯଦି ଖିରି ପୁରୀ, ଗରିବର୍ ସାହା ପଖାଲ୍ ଖୁରି। ମିର୍ଚା ଉଇଲ୍ ତାର୍ ସାଙ୍ଗେ ନୁନ୍, ବାସି ପଖାଲର୍ ଅସଲ୍ ତୁନ୍, ପାତଲଘଣ୍ଟା କି ସୁଖା ଜୁରି, ନେହେଲା ଭଜା, ନେହେଲା ବରି। ପେଡ଼ା ରସଗୁଲା ବନିହା ଦାମ୍, ଆର୍ ମହର କୋଦେଲ୍ ଆମ୍, ଚାହା ଭୁଜାଲିଆ ନାଇଁ ପୁରେ ପେଟ୍, ପେଟ୍ ନୁହେଁ ଇଟା ଇଣ୍ଡିଆ ଗେଟ୍। ଟୁଣକେ ସୁଆଦ୍ ସିଙ୍ଗଡ଼ା ବରା, ସୁଜି ସିମେଇ ତରା ତରା, ହୋଟେଲ ଖାନା ପଏସା ଫିକ୍, ଦିହର୍ ଲାଗି ନୁହେଁ ସେ ଠିକ୍। ଆମେ କେନ୍ ଦିନ ଚେତମା? ଯେନ୍ ଦିନ ସମ୍ବଲପୁର ବିଶ୍ୱବିଦ୍ୟାଳୟନୁ ଜଣେ ବାସି ପଖାଲ ଉପରେ ଡକ୍ଟରେଟ୍ କରବା, ସେଦିନ ଚେତମା। ଯେନ୍ ଦିନ ଯୋଗଗୁରୁ ରାମଦେବ କହେବେ, "ये पतंजलि बासी है, बासी खाओ, सुस्त रहो", ଆମେ ସେଦିନ ଚେତମା। ଆମେ କେନ୍ ଦିନ ଚେତମା? ଯେନ୍ ଦିନ ଆମେରିକାର ରାଷ୍ଟ୍ରପତି ଟ୍ରମ୍ପ ପଚରାବେ, "ये बासी पखाल कहाँ मिलता है?" ତ ଆପଣଙ୍କର ପାହାନ୍ତି ଚ୍ୟାନେଲ୍ ମାରଫତରେ ଇନିର୍ ଯିଏ ଅଛନ୍ ବିଧାୟକ ଜୟନାରାୟଣ ମିଶ୍ର ଉତ୍ତର ଦେବେ, "ये संबलपुर के गांव गांव में मिलता है", ଆମେ ସେଦିନ ଚେତମା। ତ ବାସି ପଖାଲ, ମୁଇଁ ଇନୁ ଗୁଟେ କଥା କହେମି ଯେ ପେଟ୍ରୋଲ ମୋବିଲ ବାସି, ଯେନ୍ତା ଗାଡ଼ି ମଟର ରଖିଛନ୍, ପେଟ୍ରୋଲ ଭରୁଛନ୍, ମୋବିଲ ବି ଦେସନ୍। କାଏଁଥିର୍ ଲାଗି? ଇଞ୍ଜିନ୍ ଠିକ୍ ରହେବା ବୋଲିକରି, ମାଇଲେଜ୍ ଦେବା ବୋଲିକରି। ହେନ୍ତା ଆମର୍ ଶରୀର୍ ଯଦି ଗୁଟେ ଇଞ୍ଜିନ୍ ଏ, ଯେତ୍କି ପାଏନ୍ ପିଉଛୁଁ ଯଦି ପେଟ୍ରୋଲ ଏ, ବାସି ପଖାଲଟା ମୋବିଲ ଏ। ଆପଣ ଆଉ ଗୁଟେ କଥା ମୁଇଁ କହେମି, ସିଙ୍ଗଡ଼ା ଖିଆ ବେଲା କି ଚାଉମିନ ଖିଆ ବେଲା କି ଆଲୁଚପ୍ ଖିଆ ବେଲା କି ମଞ୍ଚୁରିଆନ ଖିଆ ବେଲା ନାଇଁନ। ଆମର୍ ପରମ୍ପରା, ଆମର୍ ସଂସ୍କୃତି ଥି ଥିରପିଆ ବେଲା ଅଛି। ଆଏଜ୍ ବି ଥିରପିଆ ବେଲା ଥି ଯେନ୍ମାନେ ବାସି ଖୁରେ ଲେଖା ଖାଉଛନ୍, ବେଧଡ଼କ 90-100 ବରଷ୍ ଗାଁ ମାନକେ ବୁଢ଼ା ବୁଢ଼ୀ ମାନେ ଅଛନ୍, ଆଗର୍ ହାର୍କୁଲିସ୍ ସାଇକେଲ ବାଗିର୍ ଟଣାନ୍ କରୁଛନ୍। ଭିଟାମିନ୍ ଅଛି। ଭିଟାମିନ୍ ଅଛି। ତ ଇଥି କାଣା ହଉଛେ, ବାସି ଗୁଟେ ନିର୍ଦ୍ଦିଷ୍ଟ ସମୟାଦି ଖାଇଲେ ସହଜେ ରୋଗ ଆକ୍ରମଣ କରି ନାଇଁ ପାରେ, ରୋଗ ପ୍ରତିରୋଧକ ଶକ୍ତି ବୃଦ୍ଧି ପାଏସି। ଇଟାକେ ଦବେଇ ନିଆ ହେଇଛେ। କାଏଁଥିର୍ ଇଟାକେ ଦବା ଲାଗି କରି ଆମେ ଦବେଇ ଘିନ୍ମା। ସେଥିର୍ଲାଗି କୁରକୁରେ, ଚାଉମିନ, ପାରୁଟି ଖାଇକରି ପେଟ୍ ଭରିନୁ, କିନ୍ତୁ ବାସିକେ ଆମେ ନାଇଁ ଖାଉଁ। ଆମେ କେନ୍ ଦିନ ଚେତୁଛୁଁ? ଯେତେବେଲେ ପଖାଳ ଦିବସ ହଉଛେ, ମେଫେୟାରନୁ ଯେତେବେଲେ 750 ଟଙ୍କା ପୁରୀ ପଖାଲ ଆରମ୍ଭ ହଉଛେ, ଇନୁ ବି ପଖାଲ ମିଲୁଛେ ବୋଲୁଛୁଁ। କିନ୍ତୁ ଗାଁନୁ ଯେତେବେଲେ ଆମର୍ ମା ବହେନ୍ ବାଢ଼ି ନଉଛନ୍ ଥିର୍ ଟିକେ ପିଇକରି ଯା ବେଲେ ଆମେ ନାଇଁ ବୋଲୁଛୁଁ। କାଏଁଥିର୍ ଇଟା ବିଜ୍ଞାପନର ଜମାନା, ଯାର୍ ଯେତ୍କି ପ୍ରଚାର୍ ପ୍ରସାର୍ ହେବା ସେ ଆଗକେ ବଢ଼ସି। ଆମର୍ ବାସି ପଖାଲର ବିଜ୍ଞାପନ ଇଟା ମୂଲ୍ ହେଇ ବସୁଛେ, କିନ୍ତୁ ବାସି ପଖାଲ ଖାଇବାର୍ ନିର୍ଦ୍ଦିଷ୍ଟ ସମୟ ଉପରେ ଖାଇବାର୍ ଉଚିତ୍। ବିଶ୍ୱ ଭ୍ରାତୃତ୍ୱ ପରିଚୟ ଦଉଛେ ଗୁଟେ ଖାନା, ବାମନ କି ଖାସି, ସଭେ ଖାଏମା ବାସି, କିହେ ନାଇଁ ଦିଅନ୍ ଫାଶୀ, ଖାଇ ଦେଖ ଥରେ ବାସି, ଖାଇ ଦେଖ ଥରେ ବାସି। ନୀତିଶ ଆଜ୍ଞା, ଇ ଆପଣ ତ ଅନେକ ଜାଗା ଯାଇଛନ୍, ମାନେ ଓଡ଼ିଶା ବାହାରକେ ଯାଇଛନ୍, ସେଥିର୍ କିଛି ସୂତା ଟିକେ କହୁନ୍। ନୂଆଦିଲ୍ଲୀକେ ଯାଇଥିଲି ହଲଧର ଆଜ୍ଞାକର୍ ସାଙ୍ଗେ 2011 ସାଲେ ଡାକିଥିଲେ ହାଉଜ ଖାସ୍ ମନ୍ଦିରନୁ, ସେନୁ କାର୍ଯ୍ୟକ୍ରମ ହେଇଥିଲା। ହାଇଦ୍ରାବାଦ ଯାଇଥିଲି, ଓସାକା ପରିବାର ଡାକିଥିଲେ 2017 ସାଲେ, ଆଉ ସେନୁ ବାସି ପଖାଲ କବିତା ପଢ଼ିଥିଲି। ଆର୍ ସେନୁ ଗୁଟେ କଥା ମୋର୍ ମନେ, ସେଟା ମୁଇଁ ସବୁଦିନ ସୁର୍ କରସି, ଆର୍ ସେ ଦିନ୍କେ ମୁଇଁ ଅପେକ୍ଷା କରିଛେଁ। ଯେତେବେଲେ କବିତା ପଢ଼ି ସାଇଲି, ଆଉ ସବୁ କଳାକାରମାନଙ୍କୁ ଯେ ମୁଖ୍ୟ ଅତିଥି ସମ୍ବର୍ଦ୍ଧନା ଦେଲେ, ସ୍ମୃତି ଫଳକ ଅଙ୍ଗବସ୍ତ୍ର ଦେଇକରି, ସେ ମୁଖ୍ୟ ଅତିଥି ହଉଛନ୍ ଆମର୍ ସମ୍ବଲପୁରୀ ଚଳଚ୍ଚିତ୍ରର ବେତାଜ ବାଦଶାହ ସବ୍ୟସାଚୀ ମହାପାତ୍ର ଆଜ୍ଞା। ସେ ସାମ୍ନାନୁ ବସିକରି ବାସି ପଖାଲ କବିତା ଶୁନିଥିଲେ। ଆର୍ ମତେ ଯେତେବେଲେ ସ୍ମୃତି ଫଳକ ଆର୍ ଅଙ୍ଗବସ୍ତ୍ର ଦେଇକରି ସମ୍ବର୍ଦ୍ଧିତ କଲେ, ମୁଇଁ ତାକର୍ ପଦ ସ୍ପର୍ଶ କରିକରି ଆଶୀର୍ବାଦ ଭିକ୍ଷା କଲି। ସେ ମତେ ଗୁଟେ କଥା କହେଲେ, ଏତ୍କି ରିସର୍ଚ୍ଚ କରିକରି ଯେନ୍ କବିତାଟା ଲେଖିଛ, ଭବିଷ୍ୟତରେ ଯଦି ବାସି ପଖାଲ ଉପରେ ମୁଇଁ ସିନେମା ବନାମି, ତମକୁ ମୁଇଁ ଜରୁର ଖୁଜ୍ମି ବାବୁ, ତୁମର ଫୋନ୍ ନମ୍ବର ମତେ ଦେଇଥିବ ବଏଲେ। ସେଟା ମୋର୍ ଲାଗି ଗୁଟେ ଅଭୁଲା ସ୍ମୃତି ଏ। ତାର୍ ବାହାରେ ମୁଇଁ କଲିକତା ବି ଯାଇଛେଁ, ସେନୁ ବି ନୂଆଖାଇ ଭେଟ୍ଘାଟ୍ ହେଇଛେ। ଏନ୍ତା ବିଭିନ୍ନ ଜାଗା ଯାଉଛେଁ, ବିଭିନ୍ନ ସ୍ମୃତି ଅଛେ। ନୂଆପଡ଼ା ଆଗ୍କେ ଗୁଟେ ଜାଗାରେ ଥିଲୁ, ମାଓବାଦୀମାନେ ହବଡ଼େଇଥିଲେ। ହଲଧର ଆଜ୍ଞା, ମୁଇଁ, ସଞ୍ଜୀବ ବଣିଆ ଥିଲୁ। ରାତି 1 ବଜେ ଘୁଚୁଥିଲୁ, ଆଉ ଗଛ୍ କାଟିକରି ପକେଇ ନେଇଛନ୍। ଆଗ୍କେ ଗାଡ଼ି ବଢ଼ବାର୍ ସମ୍ଭାବନା ନାଇଁ। ଓଥିଲୁ, କେତେଟା ଗଛ୍ ଅଲଗାବେ ଆପଣ? ସାଙ୍ଗେ ସାଙ୍ଗେ ମାଓବାଦୀମାନେ ଘେରି କରି ସବୁ କଲା କଲାଟା ପିନ୍ଧିଛନ୍, ମୁଖାମାନେ ପିନ୍ଧିଛନ୍। ସେ ଭିତରେ ଗୁଟେ ଆମକୁ ଚିହ୍ନି ପକାଲେ, ସେ ମାଓବାଦୀଟେ ଚିହ୍ନି ପକାଲେ ଆମକୁ। ହେଁ, ଇଟା ସବୁ କବିମାନେ ଆନ୍ ବେଲା ସେ ବେଲେ ଆମର୍ ଲୋକ୍ ଗୁଟେ ଏକା ବଏଲୁ ଇଟା। ସେ ତେହେରୁ ହୁଇସିଲ୍ ମାରଲା, ସବୁ ମାଓବାଦୀମାନେ ହାଜର ହେଇଗଲେ, ସେମାନେ ନିଜେ ଗଛ୍ ଅଲଗାଲେ। ଆର୍ ସେ କେନ୍ ହିସାବେ ସେ ତାକୁ ବୁଝାଲେ ଯେ ଆମକୁ କବିତା ପଢ଼େଇ ବଏଲେ, ହଲଧର ଆଜ୍ଞା କବିତା ପଢ଼ଲେ ଆର୍ ଆମେ ସେନୁ ମୁକୁଲି କରି ଆଇଥିଲୁ। ହେନ୍ତା ସୁନ୍ଦରଗଡ଼ ଲେଫ୍ରିପଡ଼ା ଯାଇଥିଲୁ ଗୁଟେ ହାଇସ୍କୁଲର ସୁବର୍ଣ୍ଣ ଜୟନ୍ତୀକେ। ଆମେ ଆଶା କରି ନାଇଁ ଥାଇ, ସେନୁ ଜଣେ ମ୍ୟାଡ଼ାମ୍ ଆର୍ ଅଧା ଘଣ୍ଟା କାର୍ଯ୍ୟକ୍ରମକେ ବଢ଼ଉନ୍ ବଏଲେ, 3 ଘଣ୍ଟା କାର୍ଯ୍ୟକ୍ରମ ହେଇଥିଲାନ। ହାତୀ କରିଡୋରେ ଘୁଚବାର୍ ଲାଗି ଲେଟ୍ ହେବା ବୋଲିକରି ଆମେ ହତରୁଥିଲୁ, କିନ୍ତୁ ସେ ମ୍ୟାଡ଼ାମ୍ ବହୁତ ଅନୁରୋଧ କଲେ। ସେ ଭିତରେ ସଞ୍ଜୀବ ବଣିଆ ଥିଲେ, ମୁଇଁ ଥିଲି, ଆଉ ଗୁଣସାଗର ସାହୁ ଥିଲେ। ସେ ଅଧା ଘଣ୍ଟା ଭିତରେ କାର୍ଯ୍ୟକ୍ରମ ଚାଲିଥାଏ, ସେ ମ୍ୟାଡ଼ାମ୍ ଆଇଲେ ଆଉ ହେଡ଼ମାଷ୍ଟରଙ୍କର ଅନୁମତି ନେଇକରି ମଞ୍ଚ ଉପରେ ଆମକୁ ସୁନା ମୁଦିଟେ ଲେଖା ପିନ୍ଧେଇଥିଲେ। କବି ଜୀବନରେ ସୁନା ମୁଦିଟେ ଲେଖା ଆମେ ଆଶା ନାଇଁ କରିଥିମୁ, ଷ୍ଟେଜ୍ ଉପରେ ପ୍ରୋଗ୍ରାମ୍ କରି ଯାଇଛୁଁ। ତାର୍ମାନେ ସାହିତ୍ୟର କଦରଦାନ ଅଛନ୍, ଇଟା ପ୍ରମାଣ ଏ। ସେ ତାର୍ମାନେ ବଏଲେ ମୁଇଁ କବି ସମ୍ମିଳନୀ ଏନ୍ତା ହେସି ବୋଲି ମୁଇଁ ନାଇଁ ଜାନିଥାଇ। ଆର୍ ମୁଇଁ ପୁରା ଇଟା ହେଲି, ଭଗବାନ କରୁନ୍ ଆପଣମାନଙ୍କର କଲମ ଆର୍ ଆଗ୍କେ ଯାଉ ବଏଲେ, ଆଉ ଗୁଟେ ସୁନା ମୁଦି ସେ ଷ୍ଟେଜ୍ ଉପରେ ପିନ୍ଧିଥିଲେ, ଏନ୍ତା ବି ଅଭୁଲା ସ୍ମୃତି ଅଛେ। ବୁର୍ଲା ମେଡ଼ିକାଲରେ ମୁଇଁ ଯାଇଛେଁ, ମୋର୍ ଗୁଟେ ବନ୍ଧୁକେ ନେଇକରି, ବ୍ଲଡ଼ ନାଇଁ ପାଏବାର୍। ହଠାତ୍ ତିନ୍ ଚାର୍ଟା ପିଲା ଆଇଲେ, "ଆଜ୍ଞା ନମସ୍କାର, ଆପଣ ନୀତିଶ ଆଚାର୍ଯ୍ୟ?" "ହଁ।" "କାଏଁଥି ଲାଗି ଆଜ୍ଞା ଆପଣ ବ୍ୟସ୍ତ ବ୍ୟସ୍ତ ଜଣା ପଡୁଛନ୍?" "ଏନ୍ତା ଭାଇ ବ୍ଲଡ଼ ନାଇଁ ପାଏବାର୍।" "ଚିନ୍ତା ନାଇଁ କରୁନ୍" ବଏଲେ, ସେ ପିଲାମାନେ ତାକର୍ ଭିତରୁ ଜଣେ ବ୍ଲଡ଼ ଦେଲା, ବ୍ଲଡ଼ ଖଞ୍ଜି ନେଲେ ସେମାନେ। ଯେନ୍ 3-4 ଦିନ ସେନୁ ମୁଇଁ ରହେଲି, ପ୍ରତିଦିନ ଆସିକରି ସେ ମୋର୍ ବନ୍ଧୁ ପେସେଣ୍ଟର ହାଲଚାଲ ବୁଝିକରି ତାକର୍ ଦ୍ୱାରା ଯାହା ହେଲା କଲି। ବହୁତ ସ୍ମୃତି ଅନୁଭୂତି ଅଛେ। ଏବେ ଫେର୍ ଯିମା କବିତା ଆଡ଼କେ। ଆଜ୍ଞା। ଯେ ଆପଣଙ୍କର ଯେନ୍ ସେ ଭାଙ୍ଗ ଉପରେ ଗୁଟେ କବିତା ଟିକେ ଶୁନାବେ ଆମର ଦର୍ଶକମାନଙ୍କୁ। ଦେଖୁନ୍, ଭାଙ୍ଗ ଗୁଟେ ଏନ୍ତା ଜିନିଷ୍ ଏ, ସେଟା ଆମର୍ ସଂସ୍କୃତିର ଗୁଟେ କଥା ହେବା। ଭାଙ୍ଗରୁ ବି ରୂପାରଟା ବି ଥିଲା, ଗମେର୍ କାଠରଟା ବି ଥିଲା, ଆଲୁମିନିୟମରଟା ବି ଥିଲା। ରୂପାରଟା ଯେନ୍ମାନେ ବ୍ୟବହାର କରୁଥିଲେ, ସେଟା ଗାଁର ଗଅଁତିଆ କିମ୍ବା ଜମିଦାର ଏ। କେନ୍ତା ସମାନ ସମାନ ଆମର ସଂସ୍କୃତିର ତାଲମେଲ ଅଛେ ଦେଖୁନ୍। ସେ ଭାଙ୍ଗରୁ ବି ଯେତେବେଲେ ଅଁଟା ଖୁଚୁଥିଲେ, ବେଲ୍ଟର ଆବଶ୍ୟକତା ନାଇଁ ଥାଏ, ଧୋତି ନାଇଁ ଫସ୍କୁଥାଇ। ସେଥିର୍ ଠିକ୍ ବିକଳ୍ପ ଆମର୍ ମା ବହେନ୍ମାନେ ରୂପାର କରାତଟେ ଲେଖା ଖୁଚୁଥିଲେ, ଶାଢ଼ୀ ନାଇଁ ଫସ୍କୁ। କରାତ ଲୁକିଗଲା। କରାତ ଲୁକିଗଲା, ଭାଙ୍ଗରୁ ବି ଲୁକିଗଲା। ଇହାଦେ ସବୁ ଜରି ପଲେଇ ଆଏଲାନ। ସୃଷ୍ଟି ସର୍ଜନା ହେଲା ଦିନ ଠାନୁ, ସୃଷ୍ଟି ସର୍ଜନା ହେଲା ଦିନ ଠାନୁ ସବୁବେଲେ ଯାର ମାଙ୍ଗ ଶସ୍ତା, ସୁନ୍ଦର, ମଜବୁତ ବେଲେ ଗୁଟେ ନିଶା ଖାଲି ଭାଙ୍ଗ। ଅଁଟେ ଖୁଚୁଥିଲେ ଭାଙ୍ଗଡୁବି ଆଗୋ, ଇହାଦେ ଧରୁଛନ୍ ଜରି, ବେଚୁ ଚାପ ସିନା ଅବେଶ ଥିଲେ ବି କେନୁ କିଏ ଯାଉଛେ ଡରି। ଭାଙ୍ଗ ଜରି ଥି ଯେତ୍କି ବେଛୁ ଅଛନ୍, ଖେତେ କଲେ ଆର୍ ନାଇଁନ। ପେଷ୍ଟିସାଇଡ୍ର ପ୍ରଭାବରେ ସେମାନେ ପଲେଇ ହେଇଛନ୍ ଭାଙ୍ଗ ଜରିକେ। ଗୁଡ଼ାଖୁ ହଉ କି ସିଗାରେଟ୍ ବିଡ଼ି, ଭାଙ୍ଗ ପତର ହଉଛେ ମୂଲ୍। ଗୁଟେ ଜିନିଷ୍ର ଅନେକ ଅବତାର, ବୁଝବାରେ ନାଇଁ ହଉ ଭୁଲ୍। ବାକି ଯାହା ନିଶା ପକଡ଼ା ପଡ଼ଲେ ମାମୁଁ ଘରକେ ଯିବୁ। ଚହଲଗଡ଼ଟା ମାମୁଁ ଘର୍ ଏ। ପୁଲିସ୍ ଆମର୍ ମାମୁଁ ଏ। ଆପଣ ଯଦି ଗଞ୍ଜେଇ ପିଇଲେ ପୁଲିସ୍ ପକଡ଼ିବା, ମଦ ପିଇଲେ ପକଡ଼ିବା, ଆଫୁ ଚରସ୍ ଜାଣା କଲେ ପକଡ଼ିବା, କିନ୍ତୁ ପୁଲିସ୍ ଯଦି ବାନ୍ଧବାର୍ ଲାଗି ହେଇଛେ, ପୁଲିସ୍କେ ଭାଙ୍ଗ ମାଗିକରି, କଏଦୀ ଖାଇକରି, କାଣା ଆଜ୍ଞା କହୁନ୍ ବୋଲଛି? ତ ଗୁଟେ ଅଜବ ନିଶା। ପୁଲିସ୍ନୁ ମାଗିକରି ଖାଇବାର୍ ନିଶା ଯଦି କେନ୍ଟେ, ଭାଙ୍ଗ ଟିକେ ଦିଅ ହୋ ଆଜ୍ଞା, ହେନ୍ତେ ହିଁ ତ ମତେ ଜେଲ୍କେ ନେବ, ମୁଇଁ ତ ଯିମି ବୋଲୁଛେ, ମନା ନାଇଁ କରବାର୍ ବୋଲୁଛେ। ବାକି ଯାହା ନିଶା ପକଡ଼ା ପଡ଼ଲେ ମାମୁଁ ଘରକେ ଯିବୁ, ଝକଝାରି ଭାଙ୍ଗ ଯାହା ଖାଇଲେ ବି ଠାଟ୍ ସେ ତୁଇ ଥିବୁ। ଜର୍ଦା, ଗୁଣ୍ଡି, ଖଇନି, ପୁଷ୍ପା, ନା ମାନେ ସେନେ ଭିନ୍। ଗୋପାଲ 60 ଆର୍ ଗୋପାଲ 120 ଅଛେ, କକା ପୁତୁରା ହେନ ବୋଲବେ। ଆର୍ ପୁଷ୍ପା ସେ ତାକର୍ ବହେନ୍ ହେନ ବୋଲବେ। ଜର୍ଦା, ଗୁଣ୍ଡି, ଖଇନି, ପୁଷ୍ପା, ନା ମାନେ ସେନେ ଭିନ୍। ଯିଏ ଯେନ୍ ହିସାବେ ଖାଇମି ବୋଲବା, ସେ ଅନୁସାରେ ଘିନ୍। ମୋର୍ ଇନୁ କହେବାର୍ ଅଛେ, ପାତଞ୍ଜଲି ଭାଙ୍ଗ ବାହାରିତା ଯଦି, ଦିହିକେ ଦେତା କାମ। ରାମଦେବ ବାବା ତ ସବୁ ଜିନିଷ୍ ବାହାର କରୁଛନ୍, ଭାଙ୍ଗଟା ହେଲା କାଇଁ ନା ବାହାର କରବା? ଭାଙ୍ଗର୍ ବିକଳ୍ପ ନାଇନ ଦୁନିଆଥି। ଚାରିଦିକ୍ ଖୁଜି ଦେଖ, କଲି ଯୁଗର୍ ଇଟା ଜୀବନ ବନ୍ଧୁ, ନାଇଁ ଜାନି ଯଦରେ ଲେଖ। ପାତଞ୍ଜଲି ଭାଙ୍ଗ ବାହାରିତା ଯଦି, ଦିହିକେ ଦେତା କାମ, ଯାହା ଖାଇଲେ ବି ପରବେ ନାଇଁ, ନେଉ ପଛେ ଯାହା ଦାମ। ଟୁଣର୍ କ୍ୟାନ୍ସର କାହାକୁ ନାଇଁ ହଉ, ଭାଙ୍ଗ ନାଇଁ ହଉ ଦାୟୀ, କେନ୍ସି ବି ନିଶା ମନୁଷ୍ୟ ସମାଜ ଲାଗି ଭଲ୍ ନୁହେଁସେ ରେ ଭାଇ। ଶେଷ ପଥ, ଭାଙ୍ଗ ନାଇଁ ଖାଇବାର୍ କଥା, କଲେ ଜାକି କରି ନାଇଁ ପୁଚକିବାର୍ କଥା। ଭାଙ୍ଗ ବଦଭ୍ୟାସ ଏ, ବ୍ୟଙ୍ଗ ସର୍ଜନା ସାଙ୍ଗେ ସମାଜକେ ବାର୍ତ୍ତା ଇଟେ, ଯେନ୍ ନିଶା ଖାଇଲେ ଗତି ମୁକ୍ତି, ଯେନ୍ ନିଶା ଖାଇଲେ ଗତି ମୁକ୍ତି, ସଂସାରୁ ଯିମା ତରି, ହରିର୍ ନାମ ଥି ସେ ରସ ଅଛେ, ଟୁଣେ ଧରୁ ବନେ କରି, ଟୁଣେ ଧରୁ ବନେ କରି, ଟୁଣେ ଧରୁ ବନେ କରି। ଇ ଯେନ୍ ସବୁ କେତେବେଲେ ଲେଖାଲେଖି କରସନ୍ ଇଟା ମାନେ? ମୁଇଁ ନିମିତ୍ତ ମାତ୍ର ହେ। ଇଟା ଦେଖୁନ୍, ଯେନ୍ତା ମୋବାଇଲର ନେଟ୍ ଆସୁସି, ହେନ୍ତା କବିର୍ ବି ଗୁଟେ ନେଟ୍ ଆଉଛେ। ଉପରବାଲାର ଆଶୀର୍ବାଦ ନାଇଁ ହେଲେ ଇ ଜିନିଷ୍ ମାନେ ଲେଖବାରଟା ମୁସ୍କିଲ୍ ହେ। ଆଉ ଆମେ ଗୁଟେ ଗୁଟେ ମାର୍ଫତ ଆଉଁ, ଆମକୁ ଲେଖେଇ ବୋଲୁଛେ ଜଣେ। ଆମେ ଆଜକାଲ୍ ତ ଯୁବ କବିମାନେ ଆଉଛନ୍, ତାକୁ କାଣା ବାର୍ତ୍ତା ଦେମା? ବୋଲ୍ ଧରବାର୍ ଲାଗି ମନା ନାଇନ। ସବୁ ଆମ୍ ନାଇଁ ହନ୍। ଧୈର୍ଯ୍ୟ ଦରକାର, ପରିଶ୍ରମ ଦରକାର। କବିତା ଥରେ ଲେଖିନେଲେ ନାଇଁ ହୁଏ। ସୁନାରୀ ଯେତ୍କି ସୁନାକେ ମାଜବା ଚକ୍ ଚକ୍ କରବା, ହେନ୍ତା କବିତାକେ ଯେତ୍କି ମାଜବେ ଘଷବେ, ଶବ୍ଦ ହେନ୍ତା ବସବା। ଇଟା ଶବ୍ଦର କାରିଗରୀ ଏ। ମାଡ଼୍ରାସି ପଥର ସିମେଣ୍ଟ ଦେଇକରି ଜୁଡ଼ବାରଟା ଯାହା, କବିତାର ଶବ୍ଦ ଜୁଡ଼ବାରଟା ତାହା। ଧୈର୍ଯ୍ୟ ଧରୁନ୍, ଅଧ୍ୟୟନ କରୁନ୍, ଅନେକ କବିଙ୍କର କବିତା ଶୁନୁନ୍, ଚିନ୍ତା କରୁନ୍, ନିଶ୍ଚୟ ଆଗକେ ବଢ଼ବେ। ଆର୍ ଏକାସାରି ଆମେ ପ୍ରତିଷ୍ଠା ପାଏମୁ ବେଲେ ନାଇଁ ହୁଏ। କେନ୍ଥିଲାଗି ଆମେ ଯେନ୍ମାନଙ୍କୁ ଅନୁସରଣ ହଉ ଅନୁକରଣ କରିଛୁଁ, ସେ ସବୁ ଭିତରେ 25 ବରଷ ଗୁଜରି ଯାଇଛେ। ପଦ୍ମଶ୍ରୀ ହଲଧର ନାଗ, ରସରାଜ ଅଚ୍ୟୁତ ପୁରୋହିତ, ବ୍ୟଙ୍ଗ ସାହିତ୍ୟର ଦ୍ରୋଣାଚାର୍ଯ୍ୟ ମନ ମାଷ୍ଟ୍ରେ, ପଶୁକବି ସୁଶୀଲ ମିଶ୍ର, କବି ଦୁର୍ଗା ପଣ୍ଡା, ଇ ସବୁକୁ ଆମେ ଦେଖିଛୁଁ, ଶୁନିଛୁଁ। ତେହେରୁଁ ଆମର୍ ଭିତରେ ଗୁଟେ ତହକ ସୃଷ୍ଟି ହେଇଛେ ଲେଖବାର୍ ଲାଗି। ଆଜ୍ ସୌଭାଗ୍ୟ ଏ, ଏନ୍ତା ମହାନୁଭବ ସମ୍ବଲପୁରୀ କୋଶଲି ସାହିତ୍ୟର ଦିଗ୍ଗଜ ହସ୍ତୀମାନଙ୍କର ସାଙ୍ଗେ ଆମେ ଗୁଟେ ମଞ୍ଚରେ ଠିଆ ହେଇପାରୁଛୁଁ, ତାକର୍ ସାଙ୍ଗେ କବିତା ପଢ଼ୁଛୁଁ, ତାକର୍ ପାହାଦୁଲ ମାଖବାର୍ ସୌଭାଗ୍ୟ ପ୍ରାପ୍ତ ହେଇଛୁଁ। ଇଟା ଆମର୍ ଲାଗି ବଡ଼ କଥା ଏ। ଇ ସଭେ ଆମର୍ ଗୁରୁ ଏ। ଆମେ ସେ ସାଇଡ଼୍‌କେ ଯିମା, ଚାଷ୍ ଉପରେ ଦୁଇ ପଦ କବିତା କହିଦଉନ୍ ଟିକେ। ଦେଖୁନ୍, ଚାଷର୍ ସମସ୍ୟା ଆର୍ ଚାଷୀର୍ ସମସ୍ୟାର୍ କେଭେ ଅନ୍ତ ନାଇଁ ହେବାର୍। ସରକାର ପରେ ସରକାର ବଦଲି ଚାଲିଛେ। ଆର୍ ଆନ୍ଦୋଳନ ପରେ ଆନ୍ଦୋଳନ ଚାଲିଛେ। ଆଉ ବରଗଡ଼ ଜିଲ୍ଲା, ମୁଇଁ ଯେନ୍ ଜିଲ୍ଲାନୁ ଆସିଛେଁ, ଧାନ ଧନୁ ପରେ ଚାଷୀ ଆନ୍ଦୋଳନ ବି ସବୁଠାରୁ ଯଦି ଜହ ହେସି, ବରଗଡ଼ ଜିଲ୍ଲାରେ ହେସି। ତ ଯେଭେ ଦେଖବେ କିଛି ନା କିଛି ଚାଷୀର ସମସ୍ୟା ରହୁଛେ। କିଏ ଜାନିଛେ ଯଦି ଇହାଦେ କହ, ଚାଷୀ କାଁ କରି ଏବେ ମରୁଛନ୍ ଜହ। ଓଡ଼ିଶାର ଭାତ୍ ହାଁଡ଼ି ପରେ ବରଗଡ଼, ସରକାର କେନ୍ଠାନେ ରହେଲା ଗଡ଼ବଡ଼? ଉପକୂଳର ଚାଷୀ ବନ୍ୟା ବାତ୍ୟା, ପଶ୍ଚିମ ଓଡ଼ିଶା ଆତ୍ମହତ୍ୟା, ଏନ୍ତା ମରବା ଯଦି ଚାଷୀ, ସାରା ସଂସାର ଯିବା ଭାସି। ଦୁନିଆ ଯାକିର ପେଟର ଚିନ୍ତା ଏକଲା କରସି ଝନେ, ଛୁଟି ନାଇନ ତାର୍ କପାଲେ ନାଇଁ ଲାଗଲେ ବି ମନେ। ବଛର ଯାକିର ଦିଏ ସମକୁ ରୁଟି ହେଉ କି ଭାତ୍, ପ୍ରଧାନମନ୍ତ୍ରୀ ଶୁନବ ଥରେ ଚାଷୀର ମନ୍ କି ବାତ୍। ଫସିଛେ ଚାଷୀ ଚକ୍ରବ୍ୟୁହ ଥି, ଘେରିଛନ୍ ସପ୍ତରଥୀ, ମରଲେ ଔଷଧ ହଉଛନ୍ ସଭେ, ଜୋର ଧରେ ରାଜନୀତି। ଯେନ୍ ଦେଶ୍ ଥି ଦିନେ ଶୁଭିଥିଲା ଜୟ କିଷାନ ନାରା, ଚାଷୀ ମରୁଛେ ଏକ ନମ୍ବରେ, ସେଟା ବି ଭାରତ ସାରା। ପ୍ୟାକେଜ ଖାଲି ଘୋଷଣା କଲେ ନାଇଁ ଯେ ଚାଷୀର ଦୁଃଖ, ସରକାର ତୁଇ ପାରବୁ ଯଦି ଭିତରକେ ଟିକେ ଢୁକ୍। ଦାତାପନ ଅଛେ ଚାଷୀର ଦିହେଁ ଖାଲି ଆଏ ଭାରତର ଆତ୍ମା, ଚାଷୀ ହସଲେ ଦେଶ ହସବା, କହିଛେ ରେ ମହାତ୍ମା। ଜୟ ଯବାନ, ଜୟ କିଷାନ। ଅଟଲ ବିହାରୀ ବାଜପେୟୀ ଆଇଲେ, ଜୟ ବିଜ୍ଞାନ ବୋଇଲେ, କିନ୍ତୁ ଯବାନ ଆଗକେ ଗଲା, କିଷାନ ଢୁଲୁ ପଡ଼ିଗଲା। ଇ ପ୍ରଶ୍ନ ପାହାନ୍ତି ଚ୍ୟାନେଲ୍ ଦେଖୁଥିବାର ଅଗଣିତ ଦର୍ଶକମାନଙ୍କର ଉପରେ। କେନ୍ତା ସମାନ ସମାନ ଏ, ଲାଲ ବାହାଦୁର ଶାସ୍ତ୍ରୀ କେନ୍ତା ତୁଳନାତ୍ମକ ଭାବରେ କହିଛନ୍ ଜୟ ଯବାନ ଜୟ କିଷାନ। ଦେଖୁନ୍, ଯବାନର ହାତେ ବନ୍ଧୁକ ଗୁଲି, ଶତ୍ରୁକେ ଦେବା ଦାଗି, କିଷାନର ପିଠି ଉଷୋ ଢୋଲ, ରୋଗ ପୋକ ଯାନ ଭାଗି। ଝନକର ଦିହୁଁ ଝାଲ ବୁହିଲେ, ଝନକର ଦିହୁଁ ରକତ, ଭାରତ ମାର ଅସଲି ପୁଅ, ଦେଖ ତୁହି କର ତାକତ। ଝନେ ଅଛେ ମାଟିର୍ ଲାଗି, ଝନେ ଜୁଗିଛେ ଘାଟି, ଇମାନେ ଯଦି ହଦରି ନେବେ, ଦେଶଟା ଯିବା ଚାଟି। ଝନେ ପିନ୍ଧିଛେ ମୁଣେ ଟୁପି, ଝନେ ମାରିଛେ ପାକ୍, କାର୍ ଜିଭେ ଯଦି ହାଡ଼ ଅଛେ, ସୁଝୁ ଇତା କର ଲାଖ। ଶେଷକେ ଏତ୍କି କହେମି, ଯେତେ ଦିନ ତକ୍ ଚାଷୀର ଏକତା ହେଉଥିବା କୁରକୁଟି, ସରକାରୀ ଯୋଜନା, ଯେତେ ଦିନ ତକ୍ ଚାଷୀର ଏକତା ହେଉଥିବା କୁରକୁଟି, ସରକାରୀ ଯୋଜନା ବାଟ ମାରଣା ଆଏ ଖାଲି ଭରକୁଟି। ଚାଷୀର ଉପରେ ସଭେ କର୍ମା, ବନେ କରି ଚାଲ ବ୍ୟାଖ୍ୟା। ଚାଷୀର ଉପରେ ସଭେ କର୍ମା, ବନେ କରି ଚାଲ ବ୍ୟାଖ୍ୟା। ମରିଗଲେ ଚାଷୀ ପୁରା ହକଦାର, ପାଉ ଶହୀଦର ଆଖ୍ୟା, ପାଉ ଶହୀଦର ଆଖ୍ୟା, ପାଉ ଶହୀଦର ଆଖ୍ୟା। ଏତ୍କି ବେଲ୍ ତକ୍ ଶୁନୁଥିଲା, କଥା ହଉଥିଲା ନୀତିଶ ଚନ୍ଦ୍ର ଆଚାର୍ଯ୍ୟ ଆଜ୍ଞା। ଆଜ୍ଞା ତାଙ୍କର୍ ପରିବାରର ପ୍ରେରଣା ପାଇଛନ୍, ମା'ଙ୍କର ଆଶୀର୍ବାଦ ପାଇଛନ୍, ମା ସମଲେଇଙ୍କର ଆଶୀର୍ବାଦ, ଜନମ୍ କଲା ମା ଆଶୀର୍ବାଦ। ତାପରେ ଇହାଦେ ଏତେ ଦୂରକେ ପହଞ୍ଚି ପାରିଛନ୍। ଆମର୍ ପରିବେଶ ସାଙ୍ଗେ ଆମର୍ ସଂସ୍କୃତି, ଆମର୍ ଚାଷ୍, ଅନେକ କଥା ଲୋକକୁ ହସେଇ ପାରୁଛନ୍, ସମାଜକେ ବାର୍ତ୍ତା ଦେଇ ପାରୁଛନ୍। ଆଜ୍ଞା ଏନ୍ତା ହସଉଥୁନ୍, ଏନ୍ତା ବାର୍ତ୍ତା ଦେଉଥୁନ୍। ଆଏଜ୍ ଆମର୍ ନିକେ ଆସିଥିବାର୍ ଲାଗି ଫେର୍ ଥରେ ଅଭିନନ୍ଦନ, ଜୁହାର, ଜୟ ମା ସମଲେଇ। ଜୟ।